ହାଏ କହ। ହାଏ ଅଲ୍, ଜୁହାର। ଆପଣମାନେ କେନ୍ତା ଅଛନ୍? ଉଲ୍ଟିଆ କହେସି। ହାଏ ଅଲ୍, ଜୁହାର, ଆପଣମାନେ କେନ୍ତା ଅଛନ୍? ସ୍ୱାଗତ କରୁଛୁଁ ଆପଣମାନକେ ମୋର୍ ଚ୍ୟାନେଲକେ, ଅଞ୍ଜଲି ଲାଇଫଷ୍ଟାଇଲ ବ୍ଲଗ ଝାରସୁଗୁଡ଼ିଆନ। ଆଉ ଇଟା ଦେଖ ଆମର, ତୋର୍ ନାଁ କାଣା କହିଦେ ତ? ଦିବ୍ୟାଂଶୀ। ଦିବ୍ୟାଂଶୀ, ଇଟା ମୋର୍ ମାମୁର୍ ବେଟି ଏ ଦିବ୍ୟାଂଶୀ। ଆଉ ଦେଖ କେନ୍ତା ସଜ ହେଇଛେ ଯେ, ମେକଅପ୍ ହେଇଛେ ଯେ, ଆଉ ଥର୍ ଥର୍ କହୁଛେ କେତେବେଲେ ଭିଡିଓ ବନାମା, ଭିଡିଓ ବନାମା କହିକରି। ଆଉ ଆମେ ଏଖେନକା ଆପଣମାନକେ ଗୁଟେ ବହୁତ ସୁନ୍ଦର ଭିଡିଓଟେ ସେୟାର କରମୁ। ଆଉ ହମର୍ ଘରେ କିନି ଆଜକା ବହୁତ ବଢ଼ିଆ ଜିନିଷଟେ ତିଆର୍ ହଉଛେ, ଯେନ୍ଟା କି ଆପଣ ନାଁ ଶୁନବାର୍ କେ ଆପଣମାନଙ୍କର ମୁହଁ ନୁ କିନି କାଣା ହେବା ଜାଣିଛୁ? ଠପ୍ ଠପ୍ ପାନି ପଡ଼ିଯିବା। ଗୀତଟା ଟିକେ ଗାଇଦେ ତ। ଗୋଲି ଗୋଲି ଗୁପଚୁପ୍। ଛୁଲାରେ ଖାଉଛି ଚୁପ୍ ଚୁପ୍। ଆପଣମାନେ ଜାନି ସାରିଥିବେ ନ ଗୀତଟା କାଣା ଯେ, କାଏଁ ଜିନିଷ୍ ବନଉଛୁଁ ଯେ, ଗୋଲ ଗୋଲ ଗୁପଚୁପ୍। ମାନେ ଆଜକା ଗୁପଚୁପ୍ ହମର୍ ଘରେ ରେଡି ହେବା ଆଉ ବହୁତ ଏନ୍ଜୟ କରମୁ ବୋଲି ଭାବୁଛୁଁ। ଆଉ ମୋର୍ ମାଇଁ ଇଦି ବନଉଛନ୍ ଗୁପଚୁପ୍। ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍ ଆଉ ଦେଖୁଥାଉନ୍ କେନ୍ତା ଗୁପଚୁପ୍ ବନଉଛୁଁ ଯେ ଆମେ। ମୋର୍ ଟଟି ନେକେ ନି ଯିବା, କାଏଁ ବୋଲେ ମୋର୍ ଟଟିଟା ବସି ଯାଇଛେ। ଟଟି ବସି ଯାଇଛେ, ହୁଲୁଲି ଝୁଲଝୁଲି ଦେଇ ଦୁଆ କରି, ଇଦଲେ ଗଗେ କରି। ମନ୍ଟା ବି ବହୁତ ଦୁଃଖ ଥିଲା, କିନ୍ତୁ ମନ୍କେ ଟିକେ ଏଖେନ୍ ବୁଝେଇଛୁଁ ଆମେ। ଆଉ ମୋର୍ ମାମୁଁ ଅଛନ୍ ଇଆଡ଼େ, ଆଉ କିନି ହେଇଗଲା, ହେଇଗଲା କହୁଛନ୍, ଶୁଇଛନ୍ ଇଆଡ଼େ କା। ଦେଖ, ଆଉ ଆପଣମାନକେ ଦେଖଉଛୁଁ, ମୋର୍ ମାମୁଁ କେ କେନେ ଶୁଇଛନ୍ ଯେ। ଦେଖୁନ୍, ଆହାଦେ ଶୁଇଛନ୍ ମୋର୍ ମାମୁଁ ଘରେ ଖଟ୍ରେ ଦଶନା ଧରି କରି। ଏକେ ଗୋଟେ ଖାଲି ସେ ଶୁଇଛନ୍। ଆଉ ଇଆଡ଼େ ଦେଖ, ମୋର୍ ମା ଇଟା ଚାହା କାଣା ପିଉଛୁ ଗୋ ମା? ଗୁରସ୍ ପିଉଛେ ଏଖେନ୍। ଦେଖ, ମୋର୍ ମା କେନ୍ତା ଭୁଲକ୍କଡ଼ ଯେ, ସକାଲେ ପିଇବାରଟା ଏଖେନ୍ ପିଉଛେ। ଆଉ ତାର୍ ପରେ ମୁଇଁ ଆପଣମାନକେ ଦେଖଉଛେଁ ମୋର୍ ମାଇଁକେ କେନେ ବସିଛନ୍ ଯେ, ନି ଦିଶୁଥିବା, ଟିକେ ଅନ୍ଧାର ଅନ୍ଧାର ଦିଶୁଥିବା। ଦେଖୁନ୍ ଥା ଯେ ଭିତର୍ ଆଡ଼େ ହେନେ ବସିଛନ୍ ଚୁଲ୍ହା ଠାନେକା, ଆଉ ହେଟା ଗୁପଚୁପ୍ ବନଉଛନ୍, ଅଟା ଆଉ ସୁଜିକେ ଚିଟକୁଛନ୍ ନା ଗୋ। ଅଟା ଆଉ ସୁଜି ଚିଟକୁଛନ୍। ଇଦି ଆଲୁ ତିଆର୍ ହେଇଛେ, ଦେଖଉଛେଁ ମୁଇଁ କାଁ କାଣା ଏଟା ବନା ହଉଛେ ଯେ ଆପଣମାନକେ। ଦେଖୁନ୍ ତ ଇଆଡ଼େ ଗୁପଚୁପ୍ ଲାଗି ଏଟା ଆଲୁ ସିଝା ହେଇଗଲାନ, ଏଟା ପିଆଜ, ଆଉ ଏଇଟା ଇନେ ସିଝେଇଥିଲେ ଆଲୁ, ଆଉ ଏଟା ଚୁଲ୍ହା ଧରା ନିଆ ହୁଏ। ଆଉ ଇ ପଟେ ଦେଖୁନ୍, ଏଟା ମୋର୍ ମାଇଁ କେନ୍ତା ହସୁଛନ୍ ଯେ। ପଚ୍ କରି ଦେଇଛନ୍। ଆଉ ଏଖେନକା ଶାଢ଼ୀ ବଢ଼ିଆ ଦିଶୁଛେ ତ, ଭଲ୍ ଦିଶୁଛେ ପୁରା ଏକ ନମ୍ବର। ତମେ ବି ସୁନ୍ଦରୀ ଦିଶୁଛ। କେନୁ ମଗେଇଛ ଗୋ ଶାଢ଼ୀଟା? ଇଟା। ର, ର। ଇଟା କିନି ବଜାର, ସୁନ୍ଦରଗଡ଼ନୁ ଆନିଥିଲା ଗୁଟେ ବେପାରୀଟେ। ବେଲେ ମୁଇଁ ତାଙ୍କେ ପଚରାଲି, ଆମେ ଘିନଲି, ଇଟା ମାନେ ଟିକେ ହାଲକା କମ୍ ଦାମରେ। ସେମାନେ କହୁଛେ, ତମେ କହ। 250 କି 300 ଭିତରେ। ବୁଲେଇ ଆନିଥିଲା ବେଲେ ଘିନିଛୁଁ। କେତେ ଟଙ୍କା ଦେଇଛ? 200-250। 200-250 ଦେଇଛ ତ? ହଁ, ଠିକ୍ ଅଛେ। ତ ଏଖେନ୍ କେନ୍ତା ଗୁପଚୁପ୍ ବନାବେ ଯେ ଆମେ ଦେଖାମୁ। ତ ବନ, ଦେଖମୁ। ବନାମା। କରୁଛନ୍ ତ। ମୋର୍ ବାବା ଚନା ପାକୁଛନ୍। ପିଆଜ କାଟୁଛନ୍ ତ। ଦେଖା। ପିଆଜ କାଟୁଛନ୍। ହଁ। ଓ ଆଦେ ମୋର୍ ମା। ଦେଖୁନ୍ ଦିବ୍ୟାଂଶୀ, କାଣା ଖାଉଛୁ ଦିବ୍ୟାଂଶୀ? ଚନା। ଚନା ଖାଉଛୁ? କାଏଁ ଚନା ଖାଉଛୁ? ଭାଜଲା ଚନା। ଭାଜଲା ଚନା। ଦେଖୁନ୍ ଇଆଡ଼େ ଦିବ୍ୟାଂଶୀ ଚନା ଖାଉଛେ। ଚନା ଖାଉଛେ। କେନ୍ତା ଲାଗୁଛେ ଚନା? ଭଲ୍ ଲାଗୁଛେ। ଭଲ୍ ଲାଗୁଛେ। ଆଉ? ତମେ କାଁ କରୁଛ? ମୁଇଁ ତ ବସିଛେଁ ଯେ। ଚନାଟା କିଏ ବନେଇଥିଲା ସେଟା ତ କହେବାର୍ କଥା। ଚନା କିଏ ବନେଇଛେ? ମୋର୍ ମା। ତମର୍ ମା? ମୋର୍ ବଡ଼ ଝିଅ। ତୋର୍ ବଡ଼ ଝିଅ ବନେଇଛନ୍। ତମର୍ ଗାଁ କେନ୍ ଗାଁ କି? ଏତାପାଲି। ଏତାପାଲି। ତମର୍ ଝିଅ ଘରର୍ ଗାଁ କେନ୍ ଗାଁ? ବଡ଼ ଝିଅ ଘର୍। କେନ୍ ଗାଁ? ଡୁଲେସରା। ଡୁଲେସରା। ଆଉ କିଛି? ଶୋଇଛେ। ଆଉ କିଛି କହେବାର୍ ଅଛେ କି? ପାଠ ପୁଠା ପଢିଛନ୍ତି? ଦେଖୁନ୍ ଇଆଡ଼େ ମାମୁଁ ଘରେ ଇଟା ଚନା ଖାଉଛନ୍। ଦୁହି ବାପ୍ ଝି ବସିକରି ଚନା ଇନେ ଖାଉଛନ୍, ଏନ୍ଜୟ କରୁଛନ୍ ଚନା। ଆଉ ଇଆଡ଼େ ମୋର୍ ମା ଅଛେ, ଇନେ ବଇଛେ, ଦେଖ ଆଦେ ଇଟା ମୋର୍ ମା ଏ। ଆଉ ସିଆଡ଼େ ଦେଖଉଛେଁ ମୁଇଁ ଗୁପଚୁପ୍ କେନ୍ତା ବନୁଛେ ଯେ। ଇଟା ଦେଖ, ଇଟା ଚନା, ଇଟା ଝାଲ୍, ପିଆଜ୍ ଦେଇକରି କେନ୍ତା ଖାଉଛନ୍ ଯେ ମୋର୍ ମାମୁଁ ଘରେ ଇଟା। ଦେଖ, ଟପ୍ ଲାଗୁଛେ କହୁଛନ୍। ଆଉ ଇଦି ଦେଖ, ଆମର୍ ବାବୁ, ଇଟା ଆମର୍ ବାବୁ ଛୁଆ। ଇଦି କେନ୍ତା କରିଛେ ଯେ, ଇଟା ଦିବ୍ୟାଂଶୀର୍ ବେଲୁନ୍ ଏ, ଇଟା ଦିବ୍ୟାଂଶୀ ବେଲୁନ୍‌ଟା ହାପି ବର୍ଥଡେ କରିଛେ। ଆଉ ତାର୍ ପରେ ଦେଖମା ଏଇଟା ଏଖେନ୍ ଆଉ ମୋର୍ ମାଇ ଇଟା ଗୁପଚୁପ୍ ବନଉଛନ୍, କେନ୍ତା ବନାବେ ଯେ। ତେଲ୍ ଦିଏ ନା। ଦିଆ ହେଇଛେ। ତେଲ୍ ଦେଇ ଦେ। ଆଉ ମାନେ ଦେଖ, ଇଟା ବନଉଥିନୁ ଗୁପଚୁପ୍, ନି ହେଲା, ପାପଡ଼ି ହେଇଯାଉଛେ। କେନ୍ତା ବନାଲୁ ଯେ କେନ୍ତା କିଛି ଫୁଲବାର୍ ନି ଭଲ୍ କରି। ବେଲେ ଇଟା ଫେର୍ ପ୍ଲାନ୍ ଚେଞ୍ଜ କରିଦେନୁ, ପାପଡ଼ି ବନାମୁ ଆଉ ଚରପଟି ବନାମୁ ବୋଲୁଛୁଁ। ତ ଇଆଡ଼େ ମୋର୍ ଭାଇ ଫେର୍ ଲାଗିଛେ ଦିହ ତ କେନ୍ତା ନି ହେବାର୍ ବୋଲିକିରି କହୁଛେ। କେନ୍ତା ହେସି ଗୁପଚୁପ୍ ଟା, ଘାଁ ଘାଁ ବନାଲେ ତ ହେସି ବୁଆ, ଘାଁ ଘାଁ ବନାଲେ ନି ହେ। ବହୁତ ମନ୍ ଥିଲା ଗୁପଚୁପ୍ ଖାଇବାର୍, ସବୁ ଚୁରମାର୍ ହେଇଗଲା। ଏଠି ଆଲୁ ଅଛେ, ଏଠି ପିଆଜ ଅଛେ। ନି ହେଲା ତ ରାନ୍ଧି। ବନେଇ ନି ଜାନବାର୍। ତେଲଟା ଖାଲି ଉପରେ ଉପରେ ଦେଇଛ। ଏଇଟା ବନଉଛେ ନା, ମୁଇଁ ଆର୍ କେତେ ଗୁଟେ ଖାଇବି। ଏଇଟା ଫୁଲବା ଦେଖ। ଏଇଟା ଫୁଲବା, ଲେସ୍ ନି ଏଇଟା। ହଁ। ଏନ୍ତା ଫୁଲବା। ଫୁଲବା, ଫୁଲବା, ଫୁଲବା ଏଟା। ତ ଢାଲି ଦେ ସବୁକେ। ହଁ, ତମର ପାପଡ଼ିଟା କେନ୍ତା ଲାଗୁଛି? ଏ ମାଉରେ ମୋଡ଼। ପଛେ ଖାସନ୍ ନ, ଏଖେନ୍ ନି ଖା। ଦେଖ ତ ମା, ତାହେଲେ ମାର୍ ଟିକେ। ଏ, ଧରିକିରି ଟିକେ ମାର୍ ନ ଗୋ ତୁଇ। ଫଟୁଥିନି ଆ ବୋଇଲେ କେନା ହେବା? ତାର୍ ମା, ତାର୍ ମା, ତାର୍ ମା, ତାର୍ ମା, ନାଇଁ ନ। ତାର୍ ମା, ତାର୍ ମା ଫେର୍ ଅଛି। କାହାକେ ନାଇଁ। ତା ତୁଇ ନାଇଁ ଦେ ଯା। ନି ପାରବାର୍ ମୁଇଁ ଖାନା। ଖାଇସି ବୋଲେ ବୁଢ଼ୀ ନାଇଁ। ନାଇଁ ଖାଏ ବୋଲଛୁ ତ। ହଇ। ସବୁ କିଛି। ଏଠି କାଣା ଆମଟ ଲାଗିଛି? କାଣା ହେବା? ଦହି ଆନ, ହଁ, ସତ୍ କଥା, ଦହି ଆନ। ଏ ଦହି ଅଛେ କେନେ ବୋ? ଇ ଚଟପଟି ବନଉଛେ ଟା, ଇ ଛୁଆଟା କାହାର ଘରରେ ଯେ? ତ ସେଟା ନାଇଁ ବନଉଛେ। ଚଟପଟି ଖାଉଛେ ଆମେ। ହଁ। ବନାବି ଏଖେନ୍। ଗୁପଚୁପ୍ ଖାଇବାର ତ ପ୍ଲାନିଂ ଫେଲ୍ ହେଇଗଲା। ବେଲେ ଏର ପାପଡ଼ି ବନେଇ କରି, ଆଜି କେନା ସିଜନ୍ ବେଲେ ଚଟପଟି ହେଲେ ବନାସୁଁ, ଖାଇସୁଁ ବୋଲୁଛୁଁ। ଆଉ ଖାଉଛୁଁ। ଖଟା ପାନି ପଡ଼ିଲେ ମଜା ଲାଗେ। ସେ ତେଲ୍ ଥି ତ ମଜାଟା ଆସେ। ପଚରା। ଅଞ୍ଜଲି କହୁଛେ ପଚରା। ଖାବାରଟା କେନ୍ତା ଲାଗୁଛେ? ଇ ଚଟପଟିଟା ଭଲ୍ ଲାଗୁଛେ ତ? ହଁ। ଭଲ୍ ଲାଗୁଛେ। ଆରେ, ଇଟା କିଏ ବନେଇଛେ? ହଁ। ଓହୋ। ତୁମର ଅଞ୍ଜଲି ବନେଇଛେ। ଭଲ୍ ଲାଗୁଛେ ତ? ଇଟା ଗୁଟେ ନୂଆ ପ୍ରକାର ଇଟା। ଭଲ୍ ଦିଶୁଛେ ଦେଖ, ଭିଡିଓ। ଭଲ୍ ଖିସା ହେଇଛେ ଆଜକା। ତୁମର ଏଟା। ବାବା, ପିଟୁ।